ଆସ ଦେଖମା, ଆମକୁ ଖୁସ୍ ରଖବେ, ସେମାନେ ବି ଖୁସ୍ ଥିବେ। କେନ୍ତା କରୁଛନ୍ ଆସ ଦେଖମା। ସବୁ ଜାଗାଥି ତ ମୁରହି ବାଲେ ଅଛନ୍, ଲେକିନ୍ ଇ ଆଜ୍ଞାକର୍ ମୁରହି ବାଲା ଜାଗାଟା ଦେଖ, ଇ ବିଚରା ସବୁ ଢାପିକି ରଖିଛନ୍। ଆଉ ଟିକେ ଅଲଗା ତ କେନ୍ତା କି ଢାପିକି ରଖିଛ, କାଣା ରଖିଛ ଦେଖମା। ଦେଖ, ପୁରା ଏକଦମ୍ ଢାପିକି ରଖିଛନ୍ ତୁମର ସଫାର୍ ଲାଗି। ବହୁତ ବହୁତ ଧନ୍ୟବାଦ ଭାଇ। ପେଟ୍ରୋଲ ପମ୍ପ, ପିପଲ ଗଛ। ପିପଲ ଗଛ, ଇଟା ତଲେ, ପିପଲ ଗଛ ତଲେ ଇଟା ଛତାଥି ଲାଗିଛେ। ଆସ, ଖାଇ ଦେଖ କେତେ ଟେଷ୍ଟ ଲାଗ୍ବା, ଆଉ ଜାନମା ଆମେ। ଇନୁର୍ ମୁରହି ମୁଠେ ଖାଏମା, ଭୋକ୍ ତ ଲାଗଲାନ, ବିକି ଯାଇଛେ ମୁଇଁ। କେନ୍ତା ବନଉଛନ୍ ଦେଖମା। କିଛି ନି ଲାଗେ, ଯେଡ଼େ ଛତାଟେ ଏମାନେ ଲଗେଇଛନ୍, ଯାଇଦିଅ। ଆଉ ଇନୁ ପତାଲ ଘଣ୍ଟା, ପିଆଜ, ଆଉ ମୁଗଫଲି, ଆଲୁ ସବୁ ଇଟା ଅଲରେଡି ରେଡି ଅଛେ। ଆସ ପଚରାମା, ଏ ପୁଡ଼ିଆ କେତେ ନେସ ଭାଇ? ଆମର୍ ବୋବା, ପୁଡ଼ିଆ କେତେ ନେସ? 10 ଟଙ୍କା। 10 ଟଙ୍କା। 10 ଟଙ୍କା, ଠିକ୍ ଅଛି, ଠିକ୍ ଅଛି। ବି 10 ଟଙ୍କା। ହାଁ? ଦୁନା ବି 10 ଟଙ୍କା। ଚନା ପାପଡ଼ି ବି 10 ଟଙ୍କା। ହଁ, ଚନା ପାପଡ଼ି ବି 10 ଟଙ୍କା। ଆଉ ମୁରହି ଠୁଙ୍ଗା ବି 10 ଟଙ୍କା। 10 ଟଙ୍କା, ଓହୋ। ଚାଲ ତ କେନ୍ତା ବନାମା ଦେଖମା ଆସ। ଯେନ୍ ବୋତଲେ ବୋତଲ ଥି ବୋତଲେ ସୁରଷୋ ତେଲ୍ ରଖିଛନ୍, ଯାଇଦିଅ। ଆଲୁ ଉଲା କାଟିକିରି ଅଛେ, ଇଟା ତାକର୍ ମସଲା ଚଟନି ଇଟା ତାର୍ ମାନେ ଅଛେ। ଆଉ ଭୋକ୍ ଲାଗଲାନ, ଖାଇକିରି ଦେଖମା ଆମେ। ଚାଲ ବନ। ମୁରହି ବନ, ମୁରହି। ମସ୍ତ ଗିଲା କରି ବନ। ହଁ। ଏଟା ମୁରହି ଡାଲଲେ ନ ଇହାଦେ। ଚନା ଡାଲଲୁ। ଚନା ଡାଲଲେ ଏଟା। ସଲାଡ ଡାଲଲୁ। ଏଟା ସଲାଡ ଡାଲଲେ। ନମକ ଡାଲଲୁ। ନମକ ଡାଲଲେ। ମସଲା ଡାଲଲୁ। ମସଲା ଡାଲଲେ। ମିର୍ଚା ଡାଲଲୁ। ମିର୍ଚା ଗୁଣ୍ଡ ଡାଲଲେ। ଅଦରକ ଲେସୁନ ପେଷ୍ଟ ଡାଲଲୁ। ଅଦରକ ଲେସୁନ ପେଷ୍ଟ ଡାଲଲେ। ତେଲ ଡାଲଲୁ। କାଁ ତେଲ ଏଇଟା? ସରସୋଁ ତେଲ, ଲାଲ ଗୁଲାପ। ଲାଲ ଗୁଲାପ। ଚମଚ ଧରିକିରି ଇଟା ଘଟାଲୁ। ଘଟା ଘଟି ଚାଲିଛେ ଏଇଟା। ଇ ଫାକ ଆସ, ଇ ଫାକ। ଓ, ଗିଲା କରିକି ଟିକେ ଦେ। ହଁ। ଗିଲା ହେଇଗଲା। ଗିଲା ହେବା ଯେ, ହେବା ଯେ। ଆଉ ଯେଇ ଦିଅ, ଯେନ୍ ବତରେ ଦିଶଲାନ, ଖାଇ ଦେଖମା କେନ୍ତା ଲାଗ୍ବା ଯେ। ଇହାଦେ ମିକ୍ସଚର୍ ଡାଲବେ। ହଁ, ମିକ୍ସଚର୍ ଡାଲନୁ। ଫଲ୍ଲି ଦାନା ଡାଲନୁ। ଏଟା ଫଲ୍ଲି ଦାନା ଡାଲଲେ ଏଦେ। ଇଟା କାଣା ଏଟା? ପାପଡ଼ି ଟିକେ ଡାଲନୁ। ମକା। ମକା ଚିପ୍ସ ବି ଡାଲଲେ ନ, ବନେଇ ହେଇଗଲାନ ଯେ ହୋ। ଜୟ ଦିଅ। ପୁରା ସରିଆ ମାର୍କେଟରେ ଟୋଟାଲ ଏତ୍କି ମୁରହି କେହେ ନାଇଁ ଦେବା। ଇଟା ନମ୍ବର 1 ମୁରହି ବାଲା ଅଛନ୍। ଆସ, ଇଟା ଚନ୍ଦରପୁର ଗଲା ବେଲେ ଡେବ୍ରି ସାଇଡ୍, ଯେବେ ବି ଚନ୍ଦରପୁର ଯିବ, ଡେବ୍ରି ସାଇଡ୍ ଇନୁ ଲାଗିଛେ ମୋଟରସାଇକେଲ ଥି, ପେଟ୍ରୋଲ ପମ୍ପର ଆଗକେ ଟିକେ। ଆସ ଦେଖମା, ଯେନ୍ ବତରେ ଦେଇଦେଲେ ନ ଠୁଙ୍ଗେଇ ଯାଇ ଦିଅ, ଖାଇ ଦେଖମା କେନ୍ତା ଲାଗ୍ବା। କେନ୍ତା ଲାଗୁଛେ ଟେଷ୍ଟ? ଭଲ୍ ଲାଗୁଛେ? ରହ, ଟିକେ କପଳେଇ ଦିଅ। ରହ, ଟିକେ କପଳେଇ ଦିଅ। ହଁ। କହି ନାଇଁ ହେବାର୍ ଇହାଦେ। ବାକି ଯେନ୍ତା ଭାବି ତାନୁ ବଢ଼ିଆ ପୁରା ବନା ହେଇଛେ। ହଁ। ପୁରା ମସ୍ତ। ହେଲା। ପୁରା ସୁପର। କାଟମି?